ଜୁହାର। ଇଟା ଆମର୍ ସେଲେରି ଟୁ ଆମର୍ ବରପାଲି, ଇଟା ଶୀତଳ ଷଷ୍ଠୀ, ଇଟା ସବ୍ ଦେଖି ଯାଉଛୁଁ। ବାବା, ଆନ ତମର ମୋବାଇଲ। ଆଉ ଆମର୍ କାକା ଅଛନ୍, ଆଉ ଦାଦାମାନେ ସମସ୍ତେ। ଶୀତଳ ଷଷ୍ଠୀ ଜିନ୍ଦାବାଦ। ଶୀତଳ ଷଷ୍ଠୀ ଜିନ୍ଦାବାଦ। ଜିନ୍ଦାବାଦ। ନାଇଁ ଦିଶବାର୍ ଯେ ମୁଇଁ। ଆଗକେ ଦେଖୁଛ, ଦେଖା ହଉଛେ ନା? ଆମକୁ ଦେଖାଲେ ସେ, ସେଇଟା ଯେ ତୁମେ ଉପରଟା, ଉପରଟା। ବନ୍ଦ କର, ଆଗ ବନ୍ଦ ମାରିଲେ। ଦେଖ, ଦେଖ। ଉପରଟା ମାରିଲେ ଜାଣା ହେବା। ମୁଇଁ ଇଟା ବରପାଲି। ତମେ ନାଇଁ ଜାନି ପାରବା। ଇଟା ପରେ ଠିକୁ ଭାଇର ପ୍ଲାନ୍। ଆଜି ଶୀତଳ ଷଷ୍ଠୀ ଯାତ୍ରା ଦେଖି ଯାଉଛୁ ସବେ। ମୁଇଁ ଫୋନ କରିକି ତମକୁ କହୁଛେ। ବୁଝଛ କି ନାଇଁ? ଆର୍ ଇଠି ଫେନ୍ ମୋର୍ ସାଙ୍ଗେ ଇଟା ଭୀମ ଦାଦା ଫେନ୍ ଅଛେ, କାଁ କରମି ହେଲେ କହ? ଇଟା ମାନେ କାଁ, ଇଥି ଆର୍ ଗୁଟେ ବଡ ମଜା ଅଛେ, ଦାଦାଟେ ଅଛେ, ବୁଢା ଦାଦାଟେ ଦେଖନ, ତାର୍ କାଣା କହେମି। ହଁ। ଗୁଟେ ରସିଆ ବୋଲିକିରି ଭାବ, ଆମକୁ ବୁଢା ବୋଲିକିରି ହେବା। ହଁ। ଠିକ୍ ଅଛେ। ବାଘ ବୋଲ କାନି ତମେ, ହେନ୍ତା ହିସାବରେ। ଯେ ତୁମେ ପଛେ ଯେନ୍ ବସିଛ, ଜହ ମଜା ନଉଛ। ହଁ, ଆମର ତ ଦୋସ୍ତି ଆଗରେ ବସିଛୁ ନା। ହଁ। ଆମର ଇଆଡ଼େ ଆମର ନା କିଏ ନା, ଆମେ ଯୋଡ଼େ ଦୋସ୍ତି ଅଛୁ। ଆମର ଦୋସ୍ତି ଭାଙ୍ଗି ଗଲା ଆଜି। ଓ ଆଚ୍ଛା, ଆଚ୍ଛା, ଆଚ୍ଛା। ସେ ନାଇଁ ଆଇଲା, ନହେଲେ ତ ଭଲ ହେଇଥିତା ଆମର। ତମର ଯୁଡ଼ି ତ ସଦା ସର୍ବଦା ଭଲ୍ ରହେସି ଯେ। ଭଲ୍ ରହେବା, ବାକି ସେ ଜଣକ ଆମର ଫେନ୍ ମନଟା ଭାଙ୍ଗିଦେଲା ଆଜି। ଆଜି ଧମାକା କରବ କି କେନ୍ତା କରବ ଯେ ସେନ? ଧମାକା ହେବା ବୋଲତେ ଯାଉଛୁ। ଆର୍ ଇଏ ଆଗେ ଯେ ଆମର ବାପା କୁବେର ଅଛନ୍, ଗାଡ଼ି ଖୁଦ୍ ଚଲଉଛନ୍, ମୋର୍ ବୁଆ ମାଲିକ ବି, ଆର୍ ଡ୍ରାଇଭର ବି ନିଜେ ହେଇଛେ। ସେନୁ କାକା ଘରକୁ ଦେଲା, ଏଟା କାକା କହିବେ। ମୋର୍ କାକାକେ ଦେଖ ରେ ବୁଆ, ମୋର୍ ବୁଆକେ ଦେଖ, ଇଆଡ଼େ ମୋର୍ ନେତା, ମୋର୍ ଦଦା ଅଛେ ଦେଖ। ଏଟା ଆମେ ଶୀତଳ ଷଷ୍ଠୀ ବରପାଲି ଯାଉଛୁ। ଆମର ଗୁଟେ ସଂଗଠନ ଅଛେ, ଆମ୍ବେଦକର ସଂଗଠନ। ଆର୍ ଇ ସଂଗଠନ ପ୍ରାୟ ସମୟରେ ଦୁଃଖ ସୁଖକେ ଇଟା କରବାର୍ ଲାଗି ଆମେ ମଝିରେ ମଝିରେ ସଂଗଠନର 8-10 ଲୋକ୍, ଆମର କମିଟିର ମୁଖ୍ୟମାନେ ବୁଲି ବୁଲା ଯାଏସୁଁ। ଏବେ ମଝିରେ ଦୀଘା ବି ଯାଇଥିଲୁ, ତାରାତାରିଣୀ ବି ଯାଇଥିଲୁ। ଆଉ ଇଟା ଶୀତଳ ଷଷ୍ଠୀ ଆଜି ବରପାଲି ଇଟା ପ୍ରୋଗ୍ରାମ କରି ଯାଉଛୁ। ଆଉ ଇ ସଂଗଠନର ମୂଳ ଲକ୍ଷ୍ୟ ହେଲା ଯେ ସମସ୍ତଙ୍କର ଦୁଃଖ ସୁଖରେ ସାଥ ଦେବାର୍ ଲାଗି। ଖାଲି ବୁଲା କିନ୍ଦ୍ରା କରବା ଇ ସଂଗଠନର ଇଟା ଅଭିଲାଷ ନୁହେଁ ସେ। ବାକି ସଂଗଠନର ମୁଖ୍ୟ ହେଲା ମୁଇଁ କିଛି ନାଇଁ ଜାନେ, ଖାଲି କଥା ହେଇ ଜାନିଛେ। ଉପରଟା, ଉପରଟା। ଯାଉଛୁ ସବ୍ ଜାଗା ଏଇଟା। ଏଇଟା ବାଉଁଶନୀ କି ଏଇଟା ହେଲୁ ଏଇଟା। ଏବେ ବାଉଁଶନୀ, ବାଉଁଶନୀ। ବାଉଁଶନୀରୁ ଏଇଟା କୋଡ଼ିଆ ରୋଡ ଦେଇକିରି ଏଇଟା ଆଗକେ ଯିମା ଏଇଟା। एक ऐसा समाज हो जहाँ कोई प्रधान नहीं, ରାସ୍ତା ବହୁତ ବଢ଼ିଆ, ରାସ୍ତା ବି, ବହୁତ ବଢ଼ିଆ ଅଛି। ପୁରା ଗାଡ଼ି ସବୁ ଓକେ ଭାଇ, ଓକେ। ଠିକ୍, ଠିକ୍, ଠିକ୍ ଅଛି, ଠିକ୍ ଅଛି। क्या तुम मेरे यहाँ काम करोगे? ବର୍ତ୍ତମାନ ଏତେ ଆମେ ବରପାଲି ପହଞ୍ଚିଲୁ ଆମର ଯାତ୍ରା ପାଖକେ। ଆଉ ଏଇଟା ଆମର ବହୁତ ଦିନର ଗୁଟେ ସପନଟେ ଥିଲା ଯେ ଶୀତଳ ଷଷ୍ଠୀ ଆମର ଏଇ ଅଞ୍ଚଳର ଏଇଟା ବହୁତ ପୁରଖା ଯାତ୍ରା ଆଏ। ଆର୍ ଇ ଯାତ୍ରା ଆମେ ନାଇଁ ଦେଖିଥାଇ କେବେ। ଇଥର ଇଟା ଦେଖି ଆସିଛୁ। ଦେଖୁନ୍ କେନ୍ତା ଆମର୍ ବରପାଲି ଶୀତଳ ଷଷ୍ଠୀ କେନ୍ତା ହିସାବରେ ଲୋକ୍ ଧୁମଧାମ ସେ ପାଲନ କରୁଛନ୍। ଦେଖୁନ୍ ସବୁଆଡ଼େ ସାଜସଜ୍ଜା କେନ୍ ପ୍ରକାରରେ ହେଇଛେ। ଓଃ, ଯାଇଁ ଦେଖବ ଚକ୍ ଚାକ୍, ଯାଇଁ ଦେଖବ ଚକ୍ ଚାକ୍, ଯାକେ ଦେଖବ ଚକ୍ ଚାକ୍। ପୁରା ତାମାନେ ବରପାଲିର ରୋଡ ଇଟା, ସବୁଏ। ଇଟା ଆସି, ଏଇଟା ସବୁ ଆସି, କାକା ସମସ୍ତେ। ଦେଖ କେନ୍ତା କେନ୍ତା ମାନେ ଆମର୍ ଇନ ବରପାଲି ଯାତ୍ରା ହଉଛେ, ଆମର୍ ଶୀତଳ ଷଷ୍ଠୀକେ। ସବୁ କିଛି ଦେଖାମୁ ଆପଣମାନଙ୍କୁ, ଠିକ୍ ଅଛି। ଶୀତଳ ଷଷ୍ଠୀ ଯାତ୍ରା କଲେ ପାପଡ଼ ସବୁଟା ଖାଉଛୁ, ପାପଡ଼, ପାପଡ଼, ପାପଡ଼ ସବୁଟା ଖାଉଛୁ, ପାପଡ଼। କାରି ଖାଉଛନ୍। ଆମ ଭଞ୍ଜା ବି ଖାଉଛନ୍, ଓ, ଖାଉଛନ୍। आ जाए महाराज के सामने। रुक जा। खुश रहो बेटा। अरे, अल्ताफ कलेक्शन मालिक, इधर सीमांचल मालिक, सीमांचल वस्त्र के मालिक को बुलाओ। हमारे सीमांचल वस्त्रालय है। जी महाराज। साउंड थोड़ा बढ़ाओ, बात थोड़ा बढ़ाओ। ଶୀତଳ ଷଷ୍ଠୀ, ଶିବ ପାର୍ବତୀ ବିବାହ। ଏକ ନମ୍ବର ଅଛେ। ମହାପ୍ରଭୁ ଇହାଦେ ଘରେ ନାଇଁ ଆବାର୍, ଜାମ୍ ପୁରା। ହଁ ସାଙ୍ଗମାନେ, ଆମର୍ ଶୀତଳ ଷଷ୍ଠୀ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଜନାବେ, ଆର୍ ଲାଇକ୍, ସେୟାର ଆର୍ ସବସ୍କ୍ରାଇବକେ ଭୁଲବେ ନାଇଁ। ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ ଜରୁର କରବେ।